ହଁ, ଦେଖମା ସେ। ବଢ଼ିଆ ଲାଗୁଛି। ବୋଲି ପରା ରେ। ହେ ଗୋବିନ୍ଦ ବୋଲି ପରା, ରାଧେ ଗୋବିନ୍ଦ ବୋଲି ପରା ରେ। ବରଜ ଧଳିଆ, ନାଇଁ ଜମାଳିଆ, ବରଜ ଧଳିଆ। ଗୋବିନ୍ଦ ବୋଲି ପରା ରେ। ସର୍ବମଙ୍ଗଳ ମଙ୍ଗଳେ ଶିବେ ସର୍ବାର୍ଥ ସାଧିକେ ଶରଣ୍ୟେ ତ୍ର୍ୟମ୍ବକେ ଗୌରୀ ନାରାୟଣୀ ନମୋସ୍ତୁତେ। ଏ ଢେକିରେ କୁଟିଲି ଧାନ, ମୋର ସେଇ ଗାଡ଼ି ନାଚିଛି ମନ। ସରିଗଲା। ଓଏ, ବାହାରେ ବୁଲି ଧାନ, ମୋର ସିଙ୍ଗାଣି ନାଚିଛି ମନ। ଓଏ, ସରିଗଲା ଗଡ଼ି ଗଡ଼ି ଲୋ, ସରିଗଲା ଗଡ଼ି ଗଡ଼ି। ଅଜା ଶୋଇଥିଲେ ମକୁ ମାରି, ଆଇ ବୁଢ଼ୀ ଦେଲେ। ହଁ, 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 ହଁ। ତ ଧନ, ଆମକେ ଏଇ ଯେନ୍ ମଞ୍ଚ ମିଲିଛେ ପାଲା କରବାର ଲାଗି, ଆଗେ ମୁଇଁ ମଞ୍ଚ ହିସାବରେ ପେଣ୍ଡାଲ ବାବଦରେ ପଦେ କହିବି। ଇଟା କହିବି ଯେ ଆପଣମାନେ ଗଣେଶ ପୂଜା ଦେଖିଛନ୍, ପେଣ୍ଡାଲ ନା ଡ୍ୟାନ୍ସ ଡ୍ୟାନ୍ସ ହେସି, କେନ୍ ଦୁର୍ଗା ପୂଜାରେ ଗୁଟେ ନାଚ ହେସି, କିନ୍ତୁ ଇ ପେଣ୍ଡାଲର ଗୁଟେ ସ୍ପେଶାଲ କ୍ୱାଲିଟି ଅଛେ ଆଜ୍ଞା। କାଏଁଥି ଲାଗି? ଇଟା ହଉଛେ କୁଲତା ମଞ୍ଚ। ହେଥିର୍ ଲାଗି ଇ ପେଣ୍ଡାଲ ଆମକେ ଯେନ୍ ମିଲିଛେ, ଆମେ କେନ୍ ପୂର୍ବ ଭାଗ୍ୟ ଥିଲୁ ଯେ ଟିକେ ଚଢ଼ବାର୍ ଲାଗି ମିଲିଛେ। ହେଥିର୍ ଲାଗି ଆମର ଯେନ୍ ଆୟୋଜକ କମିଟି ଅଛନ୍, ଜିଲ୍ଲା କମିଟି, ଆମର ଧାରପୁର, ବଡ଼ ଧାରପୁର ଗାଁର କମିଟି, ଏମାନେ ସବକେ ଆମେ ନିଶ୍ଚିତ ଭାବରେ ଏକା ସାଙ୍ଗେ ପାଲା ତରଫରୁ ନୂଆଖାଇ ଜୁହାର। ଆର୍ ଗୁଟେ କଥା କହିମି ଆଜ୍ଞା, ଯେ ଆପଣମାନେ ଜାଣିଥିବେ ଯେ ଇନେ ଯେତ୍କି ଲୋକ ଅଛନ୍, ନିଶ୍ଚିତ ଭାବରେ କୁଲତାର ଗୋଟେ ରକତ ବହୁଛେ, ଏଟା ପ୍ରମାଣିତ ହେଇଗଲା। ତ ଯେତେ ମା ବହେନ ଅଛନ୍, ଖାଉଛନ୍, ଦେଖୁଛନ୍ ବି ଟିକେ ଟିକେ, ଇନେ ଯେତ୍କି ପାଖକେ ତରା ତରା କାହିଁ ଆଇଲେ ନା ପାଲା ଦେଖବାର୍ ଲାଗି, ସବକେ ରଣେଶ୍ୱର ରାମଚଣ୍ଡୀ କୁଶଳରେ ରଖନ୍ତୁ। ବୋଲ ଆନନ୍ଦ ସାଗରେ ଏକବାର। ହରି ହରି ବୋଲ। ବିଜୟ ଭାଇ। ହଁ ଦାଦା। ଆଜି ଆମକେ ଇ ମଞ୍ଚ ଯେନ୍ ମିଲିଛେ, ଇ ମଞ୍ଚ କେନା ନାଇଁ ମିଲେ। ଇଟା ହଉଛେ କୁଲତିଆ ମଞ୍ଚ, ବୁଝିଲ କି ନାଇଁ? ଯାହାର ପୂର୍ବ ଭାଗ୍ୟ ଥିବ ଗୋବିନ୍ଦ, ଏ କୁଲତିଆ ମଞ୍ଚେ ଠିଆ ହେବ ଗୋବିନ୍ଦ। ଗୋବିନ୍ଦ, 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 ମକରନ୍ଦ ଗୋବିନ୍ଦ। ବିଜୟ ଭାଇ, ଆମର୍ ଇନେ ଯେନ୍ ବଡ଼ ଲୋକମାନେ ହେଇଛନ୍, ମୁଇଁ ଦେଖଲି ଯେ ତାକର୍ ନାଁ ମାନେ କମ୍ ନାଇଁ। ବୁଝିଲୁ କି ନାଇଁ? କେଶବ, କେଶବ ବୋଲେ କିଏ? ଭଗବାନ। ଆଚ୍ଛା, ଆର୍ ଜଣେ ଥିଲେ ଆମର କୃଷ୍ଣ। ଇଏ ବୁଆ ରେ। ବୁଆ, ସେଟା ତ ଆର୍ ବଡ଼। ଆର୍ ବଡ଼, ବୃନ୍ଦାବନ। ଭାରି ବଡ଼ ବଡ଼ ଲୋକ ଅଛନ୍। ଆର୍ ଥିଲେ ଆମର ଅନିରୁଦ୍ଧ, ତାପରେ ଆମର ଗଙ୍ଗାଧର, ଗଙ୍ଗା ମାତା। ବୁଆ, ସବୁ ଭଗବାନର ବଂଶଧରର ଲୋକ। ଗଙ୍ଗା ପତିତ ପାବନୀ ଘେନ ଦଇନି ମା, ଗଙ୍ଗା ପତିତ ପାବନୀ। ହଉ, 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 ଏତିକି ଥାଉ, ଆମେ ନାମ ବର୍ଣ୍ଣନା କରିବା। ଏଇଟା ହଉଛି ଆମର ଦେବେନ୍ଦ୍ର ଜଣେ ଅଛନ୍ତି, ହେଁ? ଦେବ ଇନ୍ଦ୍ର ଦେବେନ୍ଦ୍ର, ସେ ବି କମ୍ ଲୋକ ନୁହେଁ ସେ। ବୁଝିଲୁ? ତାପରେ ଆମର ଏ କାଳ ଆସିଛି, ଋତୁ, ଶରତ ବାବୁ, ଶରତ ଋତୁ ଆସିଛି। ହଁ। ଭାଦ୍ରବ ଆଶ୍ୱିନ ହଉଛି ଶରତ ଋତୁ। ବୁଝିଲ? ହଁ। ଶରତ ଋତୁ। ବିଜୟ ବାବୁ ବିଜୟ କରିଛନ୍ତି। ହଁ। ଆଉ ବେଶୀ କିଛି କଣ କହିବା? ଏଇ ମଞ୍ଚ, ଏଇ ଧାରପୁର ଗାଁର ଯେ ମଞ୍ଚ ମିଲିଛେ, ଇ ମଞ୍ଚକେ ମୋର କୋଟି କୋଟି ଜୁହାର। ଆର୍ ନୂଆଖାଇ ଜୁହାର ମାନେ ଯେନ୍ କରୁଛନ୍, ମତେ ମନକେ ନେଇ ଯିବା। ବୁଝିଲ କି? ମା ବହେନ ମାନକେ ମୋର ବସ୍ତା ବସ୍ତା ଜୁହାର, ମା ମାନେ ବସ୍ତା ବସ୍ତା ଜୁହାର, ପୁଟି ପୁଟି ଜୁହାର, ଲୁଦର ଲୁଦର, କୁଟି କୁଟି ଜୁହାର। ତଥାପି ମତେ ହାୟ ନି ଲାଗ୍ବା। ନୂଆଖାଇ ଜୁହାର। ହଉ। ହରି ବୋଲ ହୁଳହୁଳି ଏକ ସଙ୍ଗେ ହେବ। ଏହି ସଭା ଜନ ଆଜ୍ଞା ଉଛୁଳି ପଡ଼ିବ। ହଉ, ଆଉ ଭାରି ଇଟା କଥା ଆମେ ଆଉ କିଛି କହିବା ନାଇଁ। କହିଲେ ତ 3-4 ଘଣ୍ଟା ଲାଗିବ, କେମିତି ଅଧ ଘଣ୍ଟାରେ କହିବା। ଇନେ ତ ଜ୍ଞାନୀ ଜନ, ଗୁଣୀ ଜନ, ସୁଜ୍ଞାନୀ, ପଣ୍ଡିତ ଜନ ସମସ୍ତେ ଅଛନ୍ତି। ଅଛନ୍ତି, ଅଛନ୍ତି। କାହାକୁ ବା କଥା ଅଜଣା, ହେଁ? ହଉ, ଠିକ ଅଛି। ଏଥର ଆମେ ମା ରାମଚଣ୍ଡୀଙ୍କ ବନ୍ଦନା ଆରମ୍ଭ କରିବା। ମା ରାମଚଣ୍ଡୀ ପାଖେ ଟିକେ ଶରଣ ପଶମା, ତେତ୍କେ ଆମର ପାଲାକେ ଟିକେ ଆଗକେ ନେମା। ଆଶା କରମୁ, ଯଦି କିଛି ଭିତରେ ଭୁଲ ଭାଲ ହୁଏ କିମ୍ବା କିଛି ଚରିତ୍ର କିମ୍ବା କିଛି କଥା ଆପଣମାନଙ୍କର ସହିତ ସଂଯୋଗ, ତାହେଲେ ଅନୁରୋଧ କରମି, ଦୟାକରି ଆପଣମାନେ ନିଜର ଦିହିକେ ନାଇଁ ନେବେ, ଆର୍ ସେ କଥାକେ ଆପଣ ସାଙ୍ଗେ ନାଇଁ ଜୁଡ଼ବେ, ଏତ୍କି ଆଗରୁ ଆମେ ବିନତି କରୁଛୁ। କାରଣ ଏଇ ଯେ କଥାବସ୍ତୁ ଅଛେ, ଏଟା କିଛି ସତ, କିଛି ଗପ ଏବଂ କିଛି କିମ୍ବଦନ୍ତୀରୁ ଏଟାକୁ ନିଆଯାଇଛି। ତେଣୁ ଆଶା କରିବୁ ଆପଣମାନେ କ୍ଷମା କରିବେ ବୋଲି। ଧନ୍ୟବାଦ। ପ୍ରଥମରେ ଦାଦା, ଆମେ ପାଲା ଆରମ୍ଭ କରବାର ଆଗରୁ ମାଙ୍କର ପାଖେ ଟିକେ ଶରଣ ପଶମା, ବନ୍ଦନା କରମା, ତାପରେ ଆମର ପାଲାକେ ଆଗକେ ନେମା। ଧନ୍ୟବାଦ। ଜୟ ଜୟ ରାମଚଣ୍ଡୀ, ଜୟ ମହାମାୟୀ, ଏ ଅଧମ କୁଲତା ଜାତି ତୋର ପାଦ ଧ୍ୟାୟୀ। ତାତ୍ସଲ୍ୟ ସହୁ ମାତ, ତାତ୍ସଲ୍ୟ ସହୁ ମାତ, ତାତ୍ସଲ୍ୟ ସହୁ ମାତ, ବାତ୍ସଲ୍ୟ ବତ୍ସଳା, ମଙ୍ଗଳକାରିଣୀ ସର୍ବ ମଙ୍ଗଳେ ମଙ୍ଗଳା। ହେ ଶୁଣ, ହେ ଶୁଣ, ହେ ଶୁଣ, ଶୁଣ, ଶୁଣ ରେ ମନ, ଆମ କୁଲତା ଜାତି କଥା କରିବୁ ବଖାନ। ତୋ ମହିମା କିଞ୍ଚିତେ ମୁଁ କରିବି ଗାୟନ, ନ ଆସିଲା ପଦ ମାଗୋ କରିବୁ ପୂରଣ। ଦୀନହୀନ ଅକିଞ୍ଚନ, ଦୀନହୀନ ଅକିଞ୍ଚନ ଏ ବିଶ୍ୱାଳ ନବୀନ, ତୋର ପାଦ ତଳେ ମାଗୋ ପଶୁଛି ଶରଣ। ହେ ଶୁଣ, ହେ ଶୁଣ, ହେ ଶୁଣ, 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 ଶୁଣ ବେଇମାନ, ଆମ କୁଲତା ଜାତି କଥା କରିବୁ ବଖାଣ। ହଉ, ଏଥର ମାଙ୍କ ବନ୍ଦନା ସରିଲା, ଆମର ପାଲା ଆରମ୍ଭ ହେବ। ତ ଆମ ନବୀନ ଦାଦା ପାଲା ଗାଇବେ, ଗାଇବାର ପୂର୍ବରୁ ଆପଣମାନକେ ଟିକେ ସୂଚେଇ ଦେସି। ଘଟଣା କାଣା ହେଇଛେ, ବ୍ରହ୍ମା କାଣା କଲେ, ସୃଷ୍ଟିକେ ତିଆର କଲେ। ଦେବଗଣ ମାନେ ବି ଯାର ଯାର କାମ କରବାର କଥା କଲେ, ଇନ୍ଦ୍ର ଇନ୍ଦ୍ରର କାମ କଲା, ବରୁଣ ବରୁଣର କାମ କଲା, କିନ୍ତୁ ସୃଷ୍ଟି ଥରହର ହେଇଗଲା। ଯେତେବେଲେ ସୃଷ୍ଟି ହେଲା, ଇନ୍ଦ୍ରକେ ଝୁମରା ନାଇଁ, ବ୍ରହ୍ମାକେ ନିଦ ନାଇଁ, ତ ଏନ୍ତା ହେଲା, ସେମାନେ ପୁରା କାଲ ପଡ଼ିଗଲା ଆମର ଦେବଗଣ ଠାନେ। ଦେବତା ମାନେ ଯେତେବେଲେ ଚିନ୍ତା କଲେ ଯେ କାଣା କର୍ମା, କାଣା କର୍ମା, ସାଙ୍ଗେ ସାଙ୍ଗେ ଗୋଟେ ମିଟିଂ ବସାଲେ ଆଜ୍ଞା। ମିଟିଂ ବସେଇ କରି ଦେଖଲେ ଯେ ସେନେ ଯେତେ ଲୋକ ଅଛନ୍ ଇ ମର୍ତ୍ତ୍ୟପୁରେ, କାହାକେ ଚାଷ କରବାରଟା ଜନା ନାଇଁ ନେ। ମରୁଡ଼ି ଉପରେ ମରୁଡ଼ି ପଡୁଛେ, ଭାରି ଚିନ୍ତା କଲେ। ତାପରେ ମିଟିଂ ବସଲା ବେଲକେ ନାରଦ ହାଜର ହେଲେ। କାଣା ହେଲା ଇନ୍ଦ୍ର? କାଁଥି ଲାଗି ତମେ ଏଇ ସଭାଟା ବସେଇଛ? ତ ଇନ୍ଦ୍ର କହିଲେ, ସବୁ ଘଟଣା ଏନ୍ତା ଏନ୍ତା ହେଲା, ଯେତ୍କି ମୁନୁଷ୍ ସେନେ ଅଛନ୍, ଗୁଟେ ବି ଚାଷବାସ କରବାର ନାଇଁ ଜାନବାର, ମୁଟେ ନଙ୍ଗଲ ଧରି ବି ନାଇଁ ଜାନବାର। ମରୁଡ଼ି ଉପରେ ମରୁଡ଼ି ହେଲା ନାଇଁ, ସୃଷ୍ଟି ଯଦି ନାଇଁ ରହେବା, ଆମକେ ଧୂପକାଠି ଗୁଟେ ବି ନାଇଁ ମିଲେ, ଆମର ଦେବତା ମାନଙ୍କର ବି ଆସ୍ଥା ନାଇଁ ରହେ। ଇ କଥା ଯେତେବେଲେ ଜଣାଲେ, ନାରଦ କହିଲେ, ଏଇଟା ଗୁଟେ ଛାର କଥା, ତମେ ଯାଅ, ଦେବ ଅଂଶରୁ ଗୁଟେ ସ୍ପେଶାଲ ଜାତକେ ତମେ ତିଆର କର ମର୍ତ୍ତ୍ୟପୁରେ, ଆର୍ ସେଟାକେ କୁଲତା ବୋଲିକରି ନାଁ ଦିଅ ବୋଲିକରି କହିଲେ ନାରଦ। ନାରଦ ଯେତେବେଲେ କହେଲା କି ସବକର ମୁଡ୍ ଟିକେ ଥଣ୍ଡା ହେଲା। ସବୁ ଯାକ ଟିକେ ଚିନ୍ତା କଲେ, ଭଲେ ହେଲା ବୋଇଲେ। ଆରୁ ସିନ୍ଧୁ ନଦୀ ଗୁଟେ ଅଛେ ଆଜ୍ଞା। ସିନ୍ଧୁ ନଦୀରେ କୁଳୁ ବୋଲି ଗୁଟେ ଉପତ୍ୟକା ଅଛେ, କୁଳୁ ଉପତ୍ୟକା। ତ ଆସନ୍, ସେ ଦେବଗଣ ମାନେ କେନ୍ତା କରି ବିଚାର କଲେ, କେନ୍ତା କରି କୁଲୁ ଉପତ୍ୟକାକେ ଆସିଛନ୍, ସେ ଉପରେ ଆମେ ପାଲା ମାଧ୍ୟମରେ ଆମର ନର୍ଲା କେନ୍ ଅଞ୍ଚଳ ଦାଦା? କ ଅଞ୍ଚଳରୁ ଆମର ସାନ୍ଦୁଲ ନଦୀ ତରେ ତରେ ଗୁଟେ ପଦା ନେଇକରି ରଖମା ପାଲା ମାଧ୍ୟମରେ। ଆସୁନ୍ ଶୁଣମା। ଏ ବିଜୟ ଭାଇ। ହଁ ଦାଦା। ଠିକ୍ କଥା କହିଲେ, ସବୁ ବୁଝାଲେ, ଯା ଟିକେ ଛାଡ଼ିଦେଲେ, କେନ୍ତା ଛାଡ଼ିଲେ? ହଁ। ଦେବତା ମାନେ ଯଦି ଅଛନ୍ ସ୍ୱର୍ଗେ, ହଏ। ତୁମ୍ ପଡ଼ି କରି ଥିବେ ବୋଇଲେ ଭଲ୍ ଲାଗବା? ନାଇଁ ଲାଗେ। ଆଚ୍ଛା, ଆମର କୁଲତା ମାନେ ବରଷକେ ଥରେ ବି ନୂଆଖାଇ ଭେଟ୍ ନାଇଁ କଲେ, ତୁମ୍ ପଡ଼ି କରି ପ୍ରେସିଡେଣ୍ଟ ସଭାପତି ଥିଲେ କି ଆମେ ଯେତ୍କି କୁଲଥି ଆସୁ କାହେ କାମ ନାଇଁ ଦିଏ, କାମ ନାଇଁ ଦିଏ। ଦେବତା ମାନେ ଚିନ୍ତା କଲେ। ହଏ। ବୁଝିଲେ କି ନାଇଁ? ହଁ। ଦେବତା ମାନେ ଯେତେବେଳେ ଚିନ୍ତା କଲେ, ଶଲା ତୁମ୍ ପଡ଼ିକି ଥିମା ବେଲେ ଆମକେ ଧୂପଖାଡ଼ି ଦେବା କି, ସିନ୍ଦୁର ଦେବା କି, ଚନ୍ଦନ ଦେବା କି, ଶଲା ଧୂପଖାଡ଼ି ଗୁଟେ ବି ତ ନାଇଁ ମିଲେ। ନାଇଁ ମିଲେ, ନାଇଁ ମିଲେ। ଧୂପକାଠି ଦେବାର ଲୋକ ବି ନାଇଁ ଥାଇ। ଯେ ଆମର ଇଟା ଆମର ପାଲାର ଆରମ୍ଭ, ଆରମ୍ଭକେ ଦେଖିକରି। ଆରମ୍ଭକେ ଦେଖିକରି ଆମର ଅନିରୁଦ୍ଧ ବାବୁ, ଦେପୁର ଅନିରୁଦ୍ଧ ବାବୁ ପୁରା ଚାଲି ଚାଲି ଆସିଲେ। ଅଷ୍ଟରତ୍ନ ବେଶ ସାଜି ଅନିରୁଦ୍ଧ ବୀର। ଦେଖନି ଭାଇ, କାଁଟା କହିବେ ଗା, କାଁଟା କହିବେ? ଦେଖିଲା ବେଲକେ ଟଙ୍କା 500 ଆମର ପାଲା ବାଲେକେ ଦେଇଛ। ହଏ, ହଏ। ଇଟା 500 ଟଙ୍କା ନାଇଁ ସେ, ଇଟା 5 କୋଟି ବୋଲି କରି ମୁଇଁ ଚିନ୍ତା କରୁଛେଁ। ଆର୍ ତାଙ୍କର ପୁଅ ଝିଅ, ତାଙ୍କର ଝି ଜୁଆଇଁ, ଶାଶ ଶ୍ୱଶୁର, ତାଙ୍କର ବନ୍ଧୁ ବାନ୍ଧବ ଯେତେ ଅଛନ୍, ମା ରାମଚଣ୍ଡୀ ତାଙ୍କେ ଭଲ୍ କରି ରଖିଥ। ଆଉ ଜଗତର ନାଥ ଜଗନ୍ନାଥ ତାଙ୍କେ ଘଟ କରି। ରାମଚଣ୍ଡୀ ପ୍ରୀତ୍ୟର୍ଥେ ବୋଲ ଆନନ୍ଦ ସାଗରେ। ଏକବାର ହରି ହରି ବୋଲ। ହଉ, ଏଥର ଆମର ପାଲା ନାମ ଆରମ୍ଭ କରିବା। ତ ଗୋଟେ ଗୋଟେ କରି ପାଲା, 16 ପାଲା ବର୍ତ୍ତମାନ ଆମେ ଆରମ୍ଭ କରିବୁ। ଆପଣମାନେ ଯୋଉ ପାଲାଟା ଶୁଣିବାକୁ ଚାହିଁବେ, ଆମେ ସେଇଟାକୁ ଆପଣମାନଙ୍କ ସମ୍ମୁଖରେ ଗାଇବୁ। ମା ଅମ୍ବା କନକ ଜଗଦମ୍ବା, ଅମ୍ବା, ଅମ୍ବା କନକ ଜଗଦମ୍ବା, ଅଶ୍ୱିନ ମାସରେ ମାଗୋ ଦେବୀ ବଲି ଭୁଜା। ଅମ୍ବା କନକ ଜଗଦମ୍ବା। ଅଶ୍ୱିନ ମାସରେ ମାଗୋ ଦେବୀ ବଲି ଭୁଜା। ଅମ୍ବା କନକ ଜଗଦମ୍ବା। ଅଷ୍ଟମୀ ତିଥିରେ ମାଗୋ କରିବି ତୋ ପୂଜା। ଅମ୍ବା କନକ ଜଗଦମ୍ବା। ପ୍ରଥମ ପାଲାର ନାମ ଜନ ନାରାୟଣ। ଅମ୍ବା କନକ ଜଗଦମ୍ବା। ଦ୍ୱିତୀୟରେ ହେଲା ଆଜ୍ଞା ମୋର ଗାଦି ଜନ୍ମ। ଅମ୍ବା କନକ ଜଗଦମ୍ବା। ତୃତୀୟ ପାଲାର ନାମ ଗୁଡ଼ିଆ ଶଙ୍କର। ଅମ୍ବା କନକ ଜଗଦମ୍ବା। ଚତୁର୍ଥେ ଯେ ହେଲା ଆଜ୍ଞା ଧନୀ ସୌଦାଗର। ଅମ୍ବା କନକ ଜଗଦମ୍ବା। ପଞ୍ଚମ ପାଲାର ନାମ ମଦନ ସୁନ୍ଦର। ତମେ ହେଲା ଆଜ୍ଞା ହରିହର ଜୁନ। ଅଷ୍ଟମରେ ହେଲା ଆଜ୍ଞା ମଲ୍ଲିକା ଅର୍ଜୁନ। ନବମ ପାଲାର ନାମ ଶେଷଦେବ ସନ୍ତ। ଦଶମରେ ହେଲା ଆଜ୍ଞା ମନୋହର ଫାସିଆର। ଆଜ୍ଞା, ଏହିପରି ରହିଅଛି 16 ପାଲା ଜାଣ। କେଉଁ ପାଲା ଗୋଟି ଆଜ୍ଞା ଶୁଣିବାକୁ ମନ? 17 ନମ୍ବର ପାଲା ଏବେ କରିବ ଗାୟନ। ଆରେ ମୋର 17 ନମ୍ବର ପାଲା କୋଉଠି ଅଛି, କେଉଁଠି ଅଛି 17 ନମ୍ବର ପାଲା? ଅଛି, ଅଛି। ପାଲା ତ ଅଛି 16 ପାଲା, 17 ନମ୍ବର ପାଲା କେଉଁଠି ଅଛି? ଅଛି। ତୁମେ ଗାୟକ ହେଇଛ, ହେଁ? 12 କେତେଟା ଜାଣିଛ? 12, 12। 12। 12, କେତେଟା 12 ଅଛି? ଅରେ ମୂର୍ଖ, 12 7 12। 12 ତ 7 12 ଅଛି। କେତୋଟି 12 ଅଛି? ହଟ୍, ଭୁଲ, ଭୁଲ। ହଁ। ତୁଇ ଯେନ୍ ସ୍କୁଲରେ ପଢୁଥିଲୁ, ସେ ସ୍କୁଲରେ ମାଷ୍ଟର ଥିଲି। ହଁ, ହଁ, ହଁ। ନଅଟା 12 ଅଛି। ନଅଟା ବି? ହଁ, ନଅଟା 12। ଆରେ ମୂର୍ଖ, ଶୁଣ, ରବି ପରେ ସୋମ, ତାପରେ ମଙ୍ଗଳ, ତାପରେ ଯେ ବୁଧବାର, ଗୁରୁ ଶୁକ୍ର ଶନି ଆସେ, ତାହାପରେ ସାତ ବାର ଏ ପ୍ରକାର। ହଇରେ ମୁରୁଖ, ବାର ତ ସାତ ବାର ଅଛେ, ରବିବାର ନୁ ଶନିବାର ପତେ ନଅଟା ବାର କେନ୍ତା କରି ଅଛେ କହିଲେ? ଅଛେ ବୁଆ, ଅଛେ, ନଅଟା ଅଛେ। କହ, କହ, କେନ୍ତା କରି ଅଛେ? ରବି, ସୋମ, ମଙ୍ଗଳ, ବୁଧ, ଗୁର, ଶୁକ୍ର, ଶନି। ଆର୍ ଦୁଇଟା ଅଛେ ପୁତା। କାଁ କାଁ ବାର ଅଛେ? ଗୁଟେ ବିୟର ବାର ଗୁଟେ ଅଛେ। ରେଲ ବୁଡ଼ି ଗଲେ ଜାନିଛୁ। ଏନ୍ତା ଚଲୁଛେ ସେ ବାର ସେ। ହଁ, ବିୟର ବାର। ଆର୍ ଗୁଟେ ବାର ଅଛେ ଜାନିଛୁ? ଆର୍ କାଁ ବାର ଅଛେ? ହଗା ମୁତା ବାର ଗୁଟେ। ହଁ। ହଗା ମୁତା ବାର। ସେଟା କେନ୍ତା ବାର? ବୁଝିଲୁ? କେନ୍ତା ବାର ସେଟା? ହଗା ମୁତା ବାର ବଏଲେ ଯେ ଗ୍ରୁପ ନାଇଁ ବାନ୍ଧୁଛନ୍। ହଁ, ହଁ। ସେଟା ଗ୍ରୁପ ବାର ବି ବୋଲୁଛୁ ଆର୍ ହଗା ମୁତା ବାର। ହଁ, ହଁ, ହଁ। ଯେତେବେଲେ ଗ୍ରୁପ ବାର ଆସିଛେ, ଗାଡ଼ି ଫଟ ଫଟ। ଝାଡ଼ା ଲାଗ୍ବା, ହଗା ଲାଗ୍ବା। ନାଇଁ, ନାଇଁ। ହଁ, ହଁ। ବୋଲେ, ମାଇଝି ମୁଇଁ ହଗା ମୁତା। ହଁ। କେନ୍ ମାସୁ କେନ୍ କାଁ, ସୁକା କରସୁ କାଏଁ ନେ? ହଁ, ହଁ, ହଁ। ଏଟା ହେଲା ହଗା ମୁତା। ହଁ, ହଁ, ହଁ। ଗ୍ରୁପ ବାର ବୋଲୁଛନ୍। ହଁ, ହେଲା, ହେଲା, ଠିକ୍ ଅଛି। ଠିକ୍ ଅଛି। ହଉ, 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 ଠିକ୍ ଅଛି। ବିଶ୍ୱାସ ହେ କୁଲତା ମୋର ପ୍ରଣିପାତ ଘେନ। 17 ନମ୍ବର ପାଲା ଗୋଟି କରିବି ଗାୟନ। 17 ନମ୍ବର ପାଲା ଗୋଟି କରିବି ଗାୟନ। ହଉ, ଡିଜେ, 17 ନମ୍ବର ପାଲା ଗାଇବା। ହଁ? ହଁ, ଆଜ୍ଞା, ଆପଣମାନେ ଶୁଣନ୍ତୁ, ପାଲାଟା ଆରମ୍ଭ କରିବା। 17 ନମ୍ବର ପାଲା, କୁନ୍ଥିଆ ପାଲା, ଯାର ନାଁ କୁନ୍ଥିଆ ପାଲା। ହେଁ? ହଁ, ଠିକ୍ ଅଛି। ଏକ ଦିନେ ଇନ୍ଦ୍ର ସାଥେ ସର୍ବଦେବ ଗଣ ସେ ଯେ ସର୍ବଦେବ ଗଣ ବିଚାର କଲେ ସୁଧର୍ମା ସଭାରେ ବସିଣ ସେ ଯେ ସଭାରେ ବସିଣ। ଇନ୍ଦ୍ର ବୋଲନ୍ତି ପୃଥିବୀ ସୃଷ୍ଟିର ଆଧାର ସେ ଯେ ସୃଷ୍ଟିର ଆଧାର। 56 କୋଟି ଜୀବର ସୁଖର ସଂସାର ସେ ଯେ ସଂସାର। 56 କୋଟି ଜୀବ ଯଦି ତିଷ୍ଠି ନ ପାରିବ, 33 କୋଟି ଦେବତାଙ୍କ ସ୍ଥିତି ନ ରହିବ। ସ୍ୱର୍ଗପୁରୁ ଦେବଗଣେ ଆସିଲେ ଓହ୍ଲେଇ। ମର୍ତ୍ତ୍ୟପୁରେ ଜୀବ ମୁଖେ ଅନ୍ନ ଦେବା ପାଇଁ। ଆଜ୍ଞା, ସ୍ୱର୍ଗରୁ ଦେବତା ମାନେ ସବୁ ଓହ୍ଲେଇ ଆସିଛନ୍। ଆମର ଇ କୁଲଥିଆ ମାନକେ ଅନ୍ନ ଦେବାର ଲାଗି। ତ 56 କୋଟି ଲୋକକେ ବଞ୍ଚବାର ଲାଗି ଯେନ୍ ମିଟିଂ ବସଲା ଇନ୍ଦ୍ରପୁରୀ ନେ, ନାରଦଙ୍କର ନିର୍ଦ୍ଦେଶ କ୍ରମେ ସେମାନେ ଆସିଛନ୍। ଦେଖିଲେ ଯଦି ସ୍ପେଶାଲ ପ୍ୟାକେଜ, ସ୍ପେଶାଲ ଯାତ୍ରୀ, ଯେନ୍ତା ମରୁଡ଼ି କେନ୍ଦ୍ର ସରକାର ଯେନ୍ତା ସ୍ପେଶାଲ ପ୍ୟାକେଜ ଓଡ଼ିଶାକେ ଦେସି, ହେନ୍ତା ଗୁଟେ ସ୍ପେଶାଲ ଜାତି ଆମର କୁଲଜାତି, ଆମର ଦେବତା ମାନେ ପଠାଲେ, ତାଙ୍କର ଅଂଶରୁ ଆମେ ଜନ୍ମ ହେଲୁ। ସେମାନେ ବର୍ତ୍ତମାନ କୁଲ ଉପତ୍ୟକାକେ ଆସିଲେ, କେନ୍ତା କେନ୍ତା କାମ କଲେ, ତାଙ୍କର କାରନାମା କେନ୍ତା ହେଲା, କେନ୍ତା କରି କୁଲତା ଗୁଟେ ତାର ମାନଚିତ୍ର ଭିତରେ ଗୁଟେ ତାର ସ୍ଥାନକେ କେନ୍ତା କରି ବଜାୟ ରଖଲା, ହେ ଉପରେ ଆସୁନ୍ ଗୀତ ମାଧ୍ୟମରେ ଆମେ ଶୁଣମା। ସ୍ୱର୍ଗରେ ଦେବତା ମର୍ତ୍ତ୍ୟରେ କୁଲତା କଥାକୁ ପ୍ରଘଟ କଲେ। ବାବା ରଣେଶ୍ୱର, ମା ରାମଚଣ୍ଡୀ ପ୍ରାଣ କର୍ତ୍ତା ଭିଆଇଲେ। ଜୀବ ମୁଖେ ଅନ୍ନ ଦେବା ପାଇଁ ପଣ କରିଲେ ଦେବଗଣ। ଏହି କଥା ଗୋଟି ସଂକ୍ଷେପରେ ଆସେ କରୁଅଛି ମୁଁ ବଖାଣ। ଦୋଷ ଥିଲେ ମୋର କ୍ଷମିବ ବୋଲେ ହୁଁଟି, ନବୀନକୁ ଗାଲି ନ ଦେବ ବୋଲେ ହୁଁଟି। ଦୋଷ ଥିଲେ ମୋର କ୍ଷମିବ ବୋଲେ ହୁଁଟି, ଦୋଷ ଥିଲେ ମୋର କ୍ଷମିବ ବୋଲେ ହୁଁଟି। ଚୁଟି ସାଙ୍ଗେ ଚନା ଚଟପଟି ବୋଲେ ହୁଁଟି, ଖାଉଥିବ ସୁପୁଟି ସୁପୁଟି ବୋଲେ ହୁଁଟି। ଢିଲା କରି ଚଲ ଫଟଫଟି ବୋଲେ ହୁଁଟି, ହେଲମେଟ ପିନ୍ଧି ଚଲ ଫଟଫଟି ବୋଲେ ହୁଁଟି। ପରିବାର ଯିବ ପୁଟପୁଟି ବୋଲେ ହୁଁଟି। ଆଉ ନାଇଁ ହୁଅ ଭୁରକୁଟି ବୋଲେ ହୁଁଟି। ଗାଡ଼ି ଚଲାବ ଫଟଫଟି, ଠିକ କଥା। ମଦ ପିଇ କରି ଆଜ୍ଞା ଗାଡ଼ି ନାଇଁ ଚଲାବ। ମଦ ପିଇ କରି ଗାଡ଼ି ଚଲାବ ବୋଇଲେ ପୁଟପୁଟି ହେଇଯିବା। ଠିକ, ଠିକ, ଠିକ। ସବୁ ଯିବେ ପୁଟପୁଟି। ଆରୁ ସବୁ ଯିବା ହେଇଟି, ମୁଡ ଯିବା ଫାଟି। ଆରୁ ଯିବା ବଡ଼ ବଡ଼ ଫଟଫଟି। ହଁ। ଯିବା ଛଟପଟି ଛଟପଟି। ଗାଡ଼ି ଚଲାବ ହେଲମେଟ ପିନ୍ଧି। ହଁ। ଠିକ ଅଛି, ଠିକ ଅଛି। ହଉ, ହଉ, ଶୀଘ୍ର ଶୀଘ୍ର ଆମର ପାଲାଟା ସାରିବା, ଫଟାଫଟ ଯାହା ଶୀଘ୍ର ଜଲ୍ଦି ଜଲ୍ଦି। ହଉ। ସିନ୍ଧୁ ଦେଶେ କୁଲୁ ନାମେ ଥିଲା ଏକ ତଟ। ଥିଲା ଏକ ତଟ ଭାଇ, ଥିଲା ଏକ ତଟ। ଥିଲା ଏକ ଫଟ ଭାଇ, ଥିଲା ଏକ ଫଟ। ସେ ଫଟରେ ବସିଆ ବୁଢ଼ା ହେଲା ଛଟ ପଟ। ଟ୍ରିଟମେଣ୍ଟ ଦେଲେ ନାଇଁ ପୁଅ ବୋହୂ ତାର। ମଲା ବେଲେ ଦେଖ ବୁଢ଼ା କେତେ କଲବଲ। ଆଜ୍ଞା, ଏନ୍ତା ହଉଛେ, ଠିକ କଥା। ବୁଝତେଙ୍ଗା, ବୁଝତେଙ୍ଗା। ଆମର କବି ବୁଦଲି ଝୁରି ଗୁସଗୁରା ଦେଇଛନ୍। ଦେଇଛନ୍। ହଁ, ହଁ। ଏଇଟା କାଣା ହେଇଛେ, କହି ଦଉଛେଁ। ମୁଇଁ ନିଜେ ବି ଦେଖଲାଟା, ମରମେ ମୁଇଁ ନିଭାଲାଟା। ତ ଆମେ ଯେନ୍ ରହିଲୁ ଏତେ ଜାତିରେ ଯେନ୍ ଚଲେଇଛନ୍, ତ କେଡ଼େ କେଡ଼େ ମେଛା ଲୋକ୍, କେଡ଼େ କେଡ଼େ ପେଟର ଲୋକ୍, କେଡ଼େ କେଡ଼େ ସମ୍ପତ୍ତି ବାଲା, ଶହ ଶହ କୋଟି ଧାନ ପାଉଛେ, ହଜାର ହଜାର କୋଟି କପା ପାଉଛେ, କେ ବିଡିଓ ହେଇଛେ, କେ ମାଷ୍ଟର ହେଇଛେ, କେ ଡାକ୍ତର ହେଇଛେ, କେ ଉକିଲ ବି ହେଇଛେ। ହେଲେ ଗୁଟେ କଥା କା ବୁଆ, ଇ ଯେନ୍ ମା ବୁଆକେ ଫିର୍ ପାଏନ୍ ଟିକେ ଦେବାର୍ ଲାଗି ସବକର୍ ଟିକେ ଇଟା। ଇ କଥା କେ ମୁଇଁ କହୁଛେ, ଖାଲି ମେଘ ଧରିଲେ କି କଥା ନାଇଁ ହୁଏ। ବୁଢ଼ା ବୁଢ଼ୀକେ ଫିର୍ ପାଏନ୍ ଟିକେ ଦିଅ, ମା ବୁଆକେ ଫିର୍ ପାଏନ୍ ଟିକେ ଦିଅ। ତ ଇଟା ହେଲା ଆମର୍ କୁଲତା ସାନ୍ ଜାତି ନାଇଁ ସେ, କୁଲତା ଜାତି। ଇନେ ତ ବାବାର ହେନେ ରେ ବେଟା ଆମେ ବି ଆଇମୁ। ଆମେ ହେନେ ବୁଢ଼ୀ ଯିମା ହେନେ ବି। ହଉ, ଠିକ ଅଛି, ଠିକ ଅଛି। ସିନ୍ଧୁ ଦେଶେ କୁଲୁ ନାମେ ଥିଲା ଏକ ତଟ। କୁଲୁ ନାମରୁ କୁଲତା ହୋଇଲେ ଜାତ। ବିଶ୍ୱାସ ହେ ବର୍ଗରେ ଯେ ଭାଗ ଭାଗ ହୋଇ। ଜୀବନ ବିତାଇ ଦେଲେ ଆନନ୍ଦିତ ହୋଇ। ଚାଷବାସ କରିଣ ଯେ ଅନ୍ନ ଯୋଗାଇଲେ, ନୂଆ ନୂଆ ତୁଣ ଶାଗ ହୋ ରାନ୍ଧି ଖୁଆଇଲେ। ନୂଆ ନୂଆ ତୁଣ ଶାଗ ରାନ୍ଧି ଖୁଆଇଲେ, ନୂଆ ନୂଆ ତୁଣ ଶାଗ ଗୁଟେ ଲେଟା ହାପୁଡ଼ି ଦେଲେ ଲାଗ୍ସି କେନ୍ତା ମିଠା। ହରାମିଆ କଥା ଶୁଣି ହୋ ହଜି ଯିବା ଚେତା। ହରାମିଆ କଥା ଭାଇ, ହଜି ଯିବା ଚେତା, ହଜି ଯିବା ଚେତା ଭାଇ, ହଜି ଯିବା ଚେତା। ଅର୍ସା ପିଠା ସୁଆଁଲି ପିଠା ମଡ଼ା ଗଢ଼ି ଦେଲେ, ଜୁଖା ବରା ଆରୁ ଦୁଧୁଆ ପିଠା ତିଆରିଲେ। ଅର୍ସା ପିଠା ପିଠା କଲେ, ଜୁଖା ବରା ଆରୁ ଦୁଧୁଆ ପିଠା। ଜୁଖା ବରା ଆରୁ ଦୁଧୁଆ ପିଠା ତିଆରିଲେ। ଆମର୍ ଇ କୁର୍ତ୍ତିଆ ମାନେ ଅର୍ସା ପିଠା, ସୁଆଁଲି ପିଠା, ମଡ଼ା ପିଠା, ବରା, ଜୁଖା, ଦୁଧୁଆ ପିଠା ଯେତ୍କି ତିଆର୍ କରିଛନ୍, କେନ୍ ଜାତି ବି ନାଇଁ ତିଆର୍ କରିପାରନ୍। ବରା, ବରା ଦେଖିଛି କେ ବରା? ହଁ, ହଁ। ବରା ବି ଘୁଷୁରି ହେଇଛି। ବରା। କପ୍ତାନ ଜଙ୍ଗଲ ହେନ ଥିଲା, ଘୁଷୁରି ହେଇଥିଲା, ଜାନସୁ କା? ବରା। ଭିରକି କରି ପଲାଲେ ସବୁ ଘୁଷୁରି। ସେଟା ସବୁ ବରା ହେ, ସେଟା ସବୁ ବରା ହେଲେ କାଁ ଯେ 150 ଟଙ୍କା ଲେଖା କେଜି, 150 ଟଙ୍କା ଲେଖା କେଜି। ସେ ବରା ନାଇଁ, ସେ ବରା ଜୁଖା ବୋଇଲେ ଆମର ମୁଗର ବରା, ଜୁଖା। ହଁ। ତାରପରେ ବିସ୍ତାର ହେଇକରି ପଶ୍ଚିମ ଓଡ଼ିଶାରେ ଆପଣ ସମ୍ବଲପୁର, ସୋନପୁର ଏନ୍ତା କରି ଆସିକରି ପୁରା ଛେପଲି ଯାଇଛନ୍। କେନ୍ତା କରି ସେନୁ କରି କିଏ ଆନଲା, ଆସୁନ୍ ସେ ଉପରେ ଟିକେ ସେ ଜନକ ମହାରାଜ କଥା ପଦେ କହିକରି ସେ ସମ୍ବଲପୁର ବଲାଙ୍ଗୀର ଆଡ଼େ କେନ୍ତା କରି ଗଲେ ସେ ଉପରେ ପାଲା ମାଧ୍ୟମରେ ଆମେ ଟିକେ ଶୁଣୁ। କେତେ ଗୁଣ ମାନ ଦକ୍ଷିଣ ମେରି, ଖୁସିରେ ଜନକ ରାଜନ ଏ ସୀତାଙ୍କ ବିବାହ ବେଳକୁ ଯୌତୁକ ଦେଲେ ଯେ କୁନ୍ତାକୁ। ଆଜ୍ଞା, ମିଥିଳା ଦେଶ ଜନକ ବୁଢ଼ା ଆମର୍ କୁର୍ତ୍ତିଆ ମାନକେ ଯୌତୁକ ଦେଇଥିଲେ ଅଯୋଧ୍ୟାକେ, ସେ ତାମାନେ ଏଇଟା ଜନ୍ ଆରୁ ରନ୍ଧା ବଢ଼ା ସବୁ କାମ ଶିଖିବେ ବୋଲିକରି। ହଁ। ମୁନୁଷ କେ କାଟବାର ଯୌତୁକ ଦେସନ୍? ନାଇଁ, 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 ନାଇଁ। କେନ୍ ଘଡ଼ି ଦେବା, ମୋଟର ସାଇକେଲ ଦେବା, ଟିଭି ଦେବା, ମୁନୁଷ କେ ଯୌତୁକ କାଟବାର। ହଁ। ଦିଆଯାଇସି, ଦିଆଯାଇସି। ହଁ, ହଁ। I am sorry, my system. Sambalpur, Sundargarh, Boudh, Bargarh, Sonepur, Balangir, ଏଥି ସହିତରେ ଛତିଶଗଡ଼ ଠାରେ କୁଲତା କଲେ ଘର ଦ୍ୱାର। ଆଜ୍ଞା, ସମ୍ବଲପୁର, ବୌଦ୍ଧ, ବରଗଡ଼, ସମ୍ବଲପୁର, ବଲାଙ୍ଗୀର, ସୋନପୁର, ଛତିଶଗଡ଼ ଆସଲେ। ଆର୍ ସେନେ କୁଲଥିଆ ମାନେ ଇଟା କଲେ, ସେନୁ କୁସେର୍ ଚାଷ ବି କଲେ। କୁସେର୍ ପେରା ଗୁର୍ ବନା ସହିତରେ ପୁଣ, ଶାଲ ଉଖଡ଼ା ଲିଆ ପାକବାର ବତର ଦେଖିଣ। କୁସେର୍ ପେରା ଗୁର୍ ବନା ସହିତରେ ପୁଣ, ଲିଆ ପାକବାର ବତର। ଜ୍ଞାନୀ ପଣ୍ଡିତ ମୋର ଡେରିବେ ଶ୍ରବଣ, ସେ ଶ୍ରବଣ। ଏଉଠାରୁ ବଖାଣୁଛି ଅନ୍ୟ ଉପାଖ୍ୟାନ, ଉପାଖ୍ୟାନ। ହଉ, ଏଥର ଆମର କଳାହାଣ୍ଡିକେ ଆମ କଳାହାଣ୍ଡି ରାଣୀ ଆଶା ମହାଦେଈ ଯେ ମହାଦେଈ। ଘଣ୍ଟା କୁମ୍ଭାରୀରୁ ଆସଲେ ସେହି କୁଲଥିଆ ମାନେ ଯେ କୁଲଥିଆ ମାନେ। ସେହି ଦିନ କୁଲତା ମାନେ ଚାଷବାସ କରି ଯେ ବାସ କରି। ଆନନ୍ଦେ ରହିଲେ ସେ ଯେ ଘର ଦ୍ୱାର କରି ଯେ ଘର କରି। ଏଠାରେ କଥା ମୋର ଏଇଠି ରହିଲା, ଦିନୁ ଦିନୁ କୁଳ ତାଙ୍କ ବିସ୍ତାର ହୋଇଲା। ତ ସମୟ ଟିକେ ଆକ୍ଚୁଆଲି ପରମିଟ କରବାର, ହେଥିଲାଗି ସର୍ଟକଟ୍ରେ ଆମେ ଯିମୁ। ତ ଗୁଟେ ଖାଲି ଦୃଶ୍ୟ ଦେଖାମୁ, ତାରପରେ ବନ୍ଦ କର୍ମା, କାଏଁ ଯେ ପ୍ରଥମ ପ୍ରଥମ କରୁଛୁ ତ ଟିକେ ଖାପ୍ ବି ନାଇଁ ଖାଇବାର, ଟିକେ ଟିକେ ଛାଡୁଛି। ଆମେ ଜାଣୁଛୁ କଳାକାର ହିସାବରେ, ବଡ଼ କଳାକାର ନାଇଁ ବି ଛୋଟିଆ ମୋଟିଆ ହିସାବରେ ଜାଣିପାରୁଛୁ, ଏଟା କ୍ଷମା ଦେବେ। ଆଉ ଗୁଟେ ଅନ୍ୟ ଉପାଖ୍ୟାନଟାକେ କହେବାର ମିନିଂ ହେଲା ଯେ ଗୁଟେ ବାହାଘର ସରିଛେ, ତାକେ କଥା ମାଧ୍ୟମରେ କହିଦେ, ବାହାଘର ସରିଛେ। ବାହାଘର ସରିଲା ପରେ ଯେତେବେଲେ ସେ ବିହା ହେଲା, ଭୁର୍ତେଇ ସୁର୍ତେଇ କରି ବିହା ହେଲା, ଝିଅଟା ଆସିଛେ, ଆସଲା ପରେ ତାକେ ମାନସିକ ଯନ୍ତ୍ରଣା ଦିଆହେଇଛେ। ସେ ଟିକେ ଟିକେ ଛାକେ ଛାକେ ଲଗାସି ତାର ସ୍ୱାମୀ। ତ ମଝିରେ ତାକେ ଏନ୍ତା କରିଛେ ଯେ ଯୌତୁକ ଯା ଆନବୁ ବୋଲିକରି କହିଛେ, ତାପରେ ତାକେ ବିତାଡ଼ିତ କରିଦେଇଛେ। ଘରୁ ବିତାଡ଼ିତ କରିଦେଲା ପରେ ବେସାହାରା ହେଇଯାଇଛେ ଆମର କୁଲତା ଝିଅଟା। ଆର୍ ଯାଇ ଯାଇ କରି ସେ ପହଞ୍ଚିଛେ ଆମର ରାମଚଣ୍ଡୀ ମାଙ୍କର ପାଖରେ, ମାଙ୍କର ପୀଠରେ ନିବେଦନ କରିଛେ। ସେ ଉପରେ ଆସୁନ୍ ଗୁଟେ ଗୀତ ଶୁଣମା, ଆଉ କେନ୍ତି କରି ତାର ସମାଧାନ କଲେ ମା, କେନ୍ତା କରି ତାର ଗୁହାରି ଶୁଣଲେ, ସେ ଉପରେ ଆମେ ଯିମା। ତ ଆସୁନ୍, ଯେତେବେଲେ ତାର ସ୍ୱାମୀଟା ଖେଦି ଦେଇଛେ ଘରୁ କରି, ବେସାହାରା ହେଇକରି କେନ୍ତି କରି ସେ ଯାଉଛି ଆଉ ମାଙ୍କର ପାଖରେ ଗୁହାରି କରୁଛି, ସେ କଥା ଉପରେ ଟିକେ ଆମେ ଶୁଣମା। ରାମଚଣ୍ଡୀ ମାଝି ପଥର ହୋଇଲୁ କିଆ ମାଗୋ, ପଥର ହୋଇଲୁ କିଆ ମାଗୋ, ପଥର ହୋଇଲୁ କିଆ ମାଗୋ, ପଥର ହୋଇଲୁ କିଆ। ମା ହୋଇ ଯେବେ ଡାକ ଶୁଣିବୁନି, ଜଗତେ ଆଉ ତୋତେ ମା ଡାକିବେନି। ଦେଖ ଶୁଣିକି ନ ଶୁଣୁ କିଆ, ରାମଚଣ୍ଡୀ ମାଝି ପଥର ହୋଇଲୁ କିଆ ମାଗୋ, ପଥର।